ମୁଇଁ ଯେନ୍କେ ବି ଗଲେ ମୋର୍ କାକି ସାଙ୍ଗେ ମୁଇଁ ବେଶୀ ଯାଏସି। କାଁ ହେଲେ ଯେ ମୋର୍ କାକି ସାଙ୍ଗେ ମୁଇଁ ଟିକେ ବେଶୀ, ଯେତେବେଲେ ଅହରା କାକି, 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 କାକି ବୋଲୁଥିସି। ଛୋଟ୍ ବେଲେ ବି ହେନ୍ତା, ଯେତେବେଲେ ମୁଇଁ ବେଶୀ ଛୋଟ୍ ଥିଲି, ପୋଲିଓ ବେଲେ ତ ଜାନିଥିବେ, ହେନ୍ତା ପୋଲିଓ ଖାଇବାର୍ ଲାଗି ମତେ ମୋର୍ କାକି ସାଙ୍ଗେ ଯାଇଥିଲି। ତ ଗନୁ, ପୋଲିଓ ଖାଏନୁ। ତାପରେ ପୋଲିଓ ଖାଇ ସାରିଲା ପରେ ମୋର୍ କାକି ଗାଁ ଭିତର୍ ଆଡ଼େ ବୁଲି ଯାଉଁ ବଏଲେ। ତ ମୁଇଁ ଛୋଟ୍ ଥିଲି, ଆଉ ହେଦିନେ କାଁ ହେଲେ ଜାନିଛନ୍, ମୋର୍ କାକି ମୋର୍ ଲାଗି ଗୁଟେ ଏନ୍ତା କୁର୍ତ୍ତି ଟାଇପ୍ର ସେରୁଆଟେ ସିଲେଇ ଦେଇଥିଲେ, ଯେନ୍ଟାକି ସୁନେଲି କଲର୍ର ଥିଲା। ଆଉ ଛୋଟ୍ ବେଲେ ଯଦି ଛୋଟ୍ ଲୋକକେ ସିଲେଇ ଦେବ ବେଲେ କେତେ ଖୁସି ହେବା। ମୁଇଁ ତ ହେଦିନେ ବହୁତ ବହୁତ ଖୁସି ହେଇଯାଇଥିଲି। କେତେ ସୁନ୍ଦର ଦିଶୁଥିଲା। ହେ ଫଟୋ ବୋଧେ ଅଛି ଆମର୍ ଘରେ, ହେଲେ ଟିକେ ଫଟୋରେ ଟିକେ ଇଏ ହେଇଯାଇଛେ। ଯଦି ଫଟୋଟା ଫଟୋ ଷ୍ଟୁଡ଼ିଓରେ ଭଲ୍ ହେବା ବେଲେ ମୁଇଁ ଆପଣମାନଙ୍କ ସହିତ ସିଓର ସେୟାର କରିମି। ତାହେଲେ ଆମେ ଗନୁ ଗାଁ ଭିତର୍ ଆଡ଼େ ବୁଲି, ହେନେ ରୋଜିଟେ ଥିସି। ରୋଜି ଦେଖଲା ମତେ, "ଆରେ, ନୂଆ ଡ୍ରେସ୍ କିଏ ସିଲେଇ ଦେଲା?" ବଏଲା। ତ ମୁଇଁ କହିନି, "ମୋର୍ କାକି ସିଲେଇ ଦେଇଛନ୍।" ମୁଇଁ ତ ବହୁତ ଖୁସି ହେଇଯାଇଥିଲି। ଆଉ ରୋଜି କହେଲା, "ମତେ ବି ସିଲେଇ ଦେବେ ହେଁ, କହିଦେବୁ ହେଁ।" ମୁଇଁ କହିନି, "ହଁ, ହଁ, କହିଦେମି।" ଏନ୍ତା କହିକରି ରୋଜି ଆର୍ ମୁଇଁ ବହୁତ ଖେଲସୁଁ। ଗାଁ ଭିତରେ ଗଲେ ରୋଜି ଆର୍ ମୁଇଁ ବହୁତ ଖେଲସୁଁ। ତ ରୋଜି ଏବେ କେଡ଼େ ହେଇଯାଇଥିଲାନ କିଏ ଜାନି। ରୋଜି ଏବେ ବୋଧେ ଗାଁରେ ନୁହେଁ ରହେବାର୍, ଉନ୍ଧେ କେନ ରହୁଛେ, ହଷ୍ଟେଲରେ କି କେନ ଅଛି, ମୁଇଁ ବି ନାଇଁ ଜାନି। ତ ରୋଜି ସାଙ୍ଗେ କେବେ କେବେ ଦେଖା ହେଲେ ମୁଇଁ ଆଉ ମୋର୍ ରୋଜି ସାଙ୍ଗେ ଫଟୋ କ୍ଲିକ୍ କରିକିରି ଆପଣଙ୍କ ସହିତ ନିହାତି ସେୟାର କରିମି। ଭିଡ଼ିଓଟା ଯଦି ଭଲ୍ ଲାଗଲେ ଲାଇକ୍ଟେ କରିଦେବେ। ଜୟ ଶ୍ରୀ ରାମ।